ଆଜି ଆମେ ପଲେଇ ଯିସୁଁ ବାମରା ମକର ଦେଖି। ତ ବାଇକ୍‌ରେ ଯିସୁଁ ଆମେ, ଥଣ୍ଡାରେ ଭଲ୍ ଲାଗ୍ସି। ତ ଯିମା ଚଲ। ଏତେ ଖାଲି ଜନା ପଡୁଛେ ଆଜି। ପହେଲା ତ ମୁଇଁ ଦାଢ଼ି କାଟବାର୍ ଲାଗି ମୋର୍ କଇଁଚି ଘିନଲି। ଆନନ୍ଦକେ ତ ଦେଖ, ପେଞ୍ଚଟା ପୁରା ତାର୍ ମନ୍‌କେ ଟାନି ନେଇ ଯାଉଥିଲା। ଛାଡ଼ ହେଟା। ଆରେ ଭେଣ୍ଟି ଦେଖ ୟାର୍। ଆଉ ମତେ ତ ଯେନ୍ଟା ଦେଖଲେ ହେଟା ମନ୍। ଜୁତା ଲେକିନ୍ ଭଲ୍ ଭଲ୍ ଥିଲା, ଲେକିନ୍ ହିରୋ ବାଲା ଥିଲା। ये क्या है? ପାଲାଜୋ। ଇଟା କାଁ କର୍ମା, ଇଟା ଛାଡ଼। ଏନୁ ମୁଇଁ ତ ଦବଙ୍ଗ ବନିଗଲି ଦେଖ, ହିରୋ, ସ୍ମାର୍ଟ ବୟ। ମୋର୍ ପ୍ୟାଣ୍ଟ ଢିଲା ହେଇଯାଉଥିଲା, ବେଲ୍ଟ ଘିନବାର୍ ଲାଗି ମୁଇଁ କେନ୍ତା ହେଇଯାଉଥିଲି। ଏନୁ ବେଲ୍ଟ ପିନ୍ଧିକିରି ବୁଲବାର୍ ଲାଗି। ଇନେ ତ କାଠର୍ ସାମାନ ମସ୍ତ ମସ୍ତ ଡିଜାଇନିଂରେ ବନା ହେଇଛେ, ଲେକିନ୍ ମସ୍ତ ଦିଶୁଛେ ଦେଖ। ଇନେ ପେନ୍ ଷ୍ଟାଣ୍ଡ ମୁଇଁ ଘିନି ପକାଲି ଆଉ ଟ୍ରେ ଗୁଟେ ଘିନି ପକାଲି, କାଠର୍‌ଟା ଥିଲା ବେଲେ ମନ୍ ଲାଗିଗଲା। ତାର୍ ବାଦ୍ ଆମେ ପଲେଇ ଆଏସୁଁ ଆଦିବାସୀ ହେୟାର ଅଏଲ୍ ନେ, କର୍ଣ୍ଣାଟକ ନୁ ଆସିଥିସନ୍। ଆଦିବାସୀ ହେୟାର ଅଏଲ୍ କାଁ କାମ୍ ଦେସି ତ ସଭେ ଜାନିଥିବ। ଆମେ ତ ଗୁଟେ ଘିନି ପକାସୁଁ, ରିଏଲ୍ ଆଏ କି ଫେକ୍ ଆଏ ପଛେ ରେଜଲ୍ଟ ବାହାରଲେ ଜନା ପଡବା। ତାଙ୍କର୍ ଦୁକାନ କିଛି ଏନ୍ତା ଅଛେ ଦେଖ। ବାକି ବାମରା ମକର ଯାତ୍ରା କେ କେ ନି ବୁଲି କମେଣ୍ଟ କରବ, ଯେନ୍ ମାନେ ବୁଲିଛ କେନ୍ତା ଲାଗଲା କମେଣ୍ଟ କରବ।